ଗୁଡ୍ ମର୍ନିଂ ଫ୍ରେଣ୍ଡସ୍, ଆଜକା ଶନିବାର ଏ, ଆଉ ଇଟା ମାନେ ଲଦା ପିଠା ନାସ୍ତା ବନଉଛେଁ। ତୁଷାର ଡେଡି ଖାଇକରି ଦୁକାନକେ ଯିବେ, ତ ଇଟା କାକେର୍ ବାଲା ଲଦା ପିଠା ଏ। କାକେର୍‌କେ ପୁରା କୁରି ଦେଇଥିଲି, ଚାଉଲ୍ ଗୁଡ଼୍ ଯେନ୍ ଚକେଲ୍ ବନାସନ୍ ହେଥିନ, ଆଉ ଟିକେ ଅଧା ଘଣ୍ଟା ବୁତରିବାର୍ ଲାଗି ଛାଡ଼ି ଦେଇଥିଲି। ଆଉ ଇଟା ଦେଖୁନ୍, ମାନେ ବନେଇ ଦଉଛେଁ, ତ ଇଟା ଗୁଟେ ଖାଇକରି ସେମାନେ ଯିବେ। ଆଉ ତୁଷାର ଆମର ଇଟା ସିମିଆ ବନେଇ ଦଉଛେଁ, ଆଜକା ଟିଫିନ୍ ନେବା, ସିମିଆ ନେମି କହେଲା ତ, ବେଲେ ଏଟା ବନେଇ ଦଉଛେଁ ସିମିଆ, ସେ ନେଇକରି ଯିବା। ଆଉ ମୋର୍ ଲାଗି ମୁଇଁ ନାଇଁ ବନେଇନ ଲଦା ପିଠା, ଆଉ ଗୁଟେ ନ ହେଟା ବନଉଛେଁ, ମାନେ ଥଣ୍ଡା ହେଇଯାଏସି କିନି, ସେଥିର୍ ଲାଗି ମୁଇଁ ବନାଲେ ସନ୍ଧ୍ୟାରେ ବନେଇ କରି ଖାଏସି। ତ ଇନ ଦେଖୁନ୍, ଗାଧି ବୁଡ଼ି କରି ଆମେ ମା ଝି ଆସିକରି, ସବୁ କାମ୍ କମି ସବୁ ସଇଲା ଟୋଟାଲ୍। ତ ଇଟା ଲାଡୁକେ ମୋର୍ ରେଡି କରିଦେଇଛେଁ, ତ ପୁରା ଉସତ୍ ନି କହୁନ, ଦୁଇଟା ଚୁଟି କରିଦେଇଥିଲି ଯେ, ଯା ଦେଖବୁ ଦୁଇଟା ଚୁଟି କରିଛେଁ, କେନ୍ତା ଦିଖୁଛେ ଲାଡୁ କହେଲି ଯେ, ଦର୍ପଣକେ ହେଟା ଦେଖି ଯାଇଥିଲା। ଆଉ ଇନୁ ପେନ୍ ଗୁଟେ ପାଇଗଲା ବେଲେ, ହେଟା ପେନ୍‌କେ ଧରିକରି କପିଥି ହେଟା ଘାରୁଛେ ନ। ଆଉ କେଚ୍ ପେନ୍ ଆଉ ପେନ୍ ତ ତାର୍ ଜୀବନ୍ ଏ ପୁରା। ଯେତେବେଲେ ଧରିଥିସି ନ ହାତେ ଗୁଡ଼େ ସବୁଆଡ଼େ, ଖାଲି ଦିନ ଭର୍ ପେନ୍ ଧରେଇ ଦେଇଥିଲେ ଧରିକରି ବଇଥିବା ନ, ତାକେ ଲେଖବାର୍ ଏତେ ସଉକ୍। ତ ଇନୁ ମୁଇଁ ଲଗଉଛେଁ ମୁଡ଼େ ଏଲୋଭେରା ଜେଲ୍, ଆଉ ଇଟା ମାନେ ବାଲ୍‌ଟା ଉଦା ଥିଲା ବେଲେ ହିଁ ମାନେ ଲଗାସନ୍। ତ ଇଟା ଲଗାଲା ପରେ ବାଲ୍ ମସ୍ତ ପୁରା ଏକଦମ୍ ସଫ୍ଟ ହେସି ଆଉ ସ୍ମୁଥ୍ ଲାଗ୍ସି, ଭଲ୍ ଲାଗ୍ସି ହେଥିର୍ ଲାଗି। ଆଉ ମୋର୍ ବାଲ୍ ବି ନାଇଁ ଝଡ଼ବାର୍। ଆଘୋ ତ ପୁରା କେତେ ବାଲ୍ ଝଡୁଥିଲା, ତ ଏଲୋଭେରା ଜେଲ୍ ଇଟା ଲଗାଲା ଦିନୁ ଆଉ ନାଇଁ ଝଡ଼ବାର୍। ତ ସବକିର ଥି ମାନେ ସୁଟ୍ ନାଇଁ କରେ, ତ କାହାର୍ ଥି କେନ୍ତା ସୁଟ୍ କରସି କି ଜାନେ, ତ ମୋର୍ ଥି ତ ଭଲ୍ ସୁଟ୍ କରିଛେ। ତ ଇଟା ଲଗେଇଦେଲି ଏଲୋଭେରା ଜେଲ୍ ଆଉ ଲିଭନ୍ ଗୁଟେ ଲଗେଇଦେଲି। ଆଉ ତାର୍ ପରେ ଦେଖୁନ୍, ଇଟା କ୍ରିମ୍ ଟିକେ ଲଗେଇ ଦଉଛେଁ ଜଷ୍ଟ, ଆଉ ନର୍ମାଲି ଯେନ୍ତା ଲଗାସି, ମାନେ ଫେୟାର୍ ଲଭଲି ଟିକେ ଆଉ ପାଉଡର୍ ଟିକେ। ତ ତାର୍ ପରେ ଇଟା ସିନ୍ଦୁର ଟିକଲି ଲଗେଇଦେମି। ତ ଇନୁ ଦେଖୁନ୍, ମୋର୍ ମେକଅପ୍ ଇଟା ସରିଗଲାନ ଆଜିର। ଆଉ ଇଟା ଏଛେନ୍‌କେ ଆମେ କର୍ମୁ ନାସ୍ତା। ତ ଇଟା ଲାଡୁକେ ବି ନୁହେଁ ଖୁଆଏଁ ଆଉ ଦୁହି ମା ଝି ଖାଏମୁ। ଜୁହାର, ଜୟ ମା ସମଲେଇ। ଆଶା କରୁଛେ ଆପଣମାନେ ସଭେ ବହୁତ ଭଲରେ ଥିବେ। ମୁଇଁ କବିତା, ମୋର୍ କବିତା ପଟେଲ ସମ୍ବଲପୁରୀ ବ୍ଲଗ୍‌ରେ ଆପଣମାନଙ୍କୁ ସ୍ୱାଗତ କରୁଛେଁ। ଆଉ ଆଜକା ହେଉଛେ ମାନେ ଶନିବାର, ଆଉ ଇଟା 11 ବଜଲାନ, ତ କେତନି କେତେ କପଡ଼ା ଥିଲା ଆଜ୍ ବି, କଞ୍ଚା କଞ୍ଚି ସବୁ କରି ସାରିଲୁନ, ଆଉ କେତନି କେତେ ଆଜ୍ ବି ଖରା କରୁଛେ। ରେଡି ହେଇ ସାରିଲୁନ, ତ ମୁଇଁ ଘିନିଛେଁ ଦହି ବଡ଼ା, ଆମର୍ ଇନକେ ବିକି ଆସି ଜଣେ, ତ ମୁଇଁ ଦହି ବଡ଼ା ନାସ୍ତା କରମି। ଆଉ ଆମର୍ ଲାଡୁ ଦେଖୁନ୍, ଏବେ ସିମିଆ ନାସ୍ତା କରବା। ତାର୍ ପରେ ଏଛେନ୍ ଆମେ ରନ୍ଧାବଢ଼ା ଷ୍ଟାର୍ଟ କରମୁ। କାଲ୍ ରାତିକା ଯେନ୍ ବିରି ବୁତରେଇଥିଲି ଆଉ ସାରୁ ପତରର ନୂଆ ରେସିପି ବନାମି, ତ ଭିଡିଓରେ ଆପଣମାନେ କଣ୍ଟିନ୍ୟୁ ଥାଉନ୍। ମୁଇଁ କେନ୍ତା ବନାମି ଟା ଆପଣମାନେ ଦେଖବେ, ବିଲକୁଲ ସ୍କିପ୍ ନା କରବେ। ଆଉ ଭିଡିଓ ଯଦି ଭଲ୍ ଲାଗବା ବେଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ, ଆଉ ଯେନ୍‌ମାନେ ଚ୍ୟାନେଲରେ ନୂଆ ଅଛନ୍ ସେମାନେ ବି ସବସ୍କ୍ରାଇବ୍ କରିଦେବେ। ତ ଚାଲୁନ୍ ଫିର୍ ଭିଡିଓ ଷ୍ଟାର୍ଟ କର୍ମା। ହାଏ କହିଦେ ବେଟେ ଥରେ। ହାଏ। ଆଉ ଥରେ। ହାଏ। ହଁ। ମୁଇଁ ଖାଉଛେଁ କହ। ହଁ, ଖାଉଛୁ, ହଁ, ଠିକ୍ ଅଛି। ଆମର୍ ନାସ୍ତା କରବାର୍‌କେ ସବୁଦିନ ଇଟା 11 ବଜସି, ତ ଇନୁ ଦେଖୁନ୍ ଦହି ବଡ଼ା, ଇଟା ଆଲୁଦମ୍ ଟିକେ ମୁଇଁ ଘିନିଛେଁ, ତ ଇଟା ନାସ୍ତା କର୍ମି। ଇଟାକେ ଏତ୍କିକେ 20 ଟଙ୍କା ନେସି। ତ ମୁଇଁ 9 ବଜେନୁ ସତୁ ଡ୍ରିଙ୍କ ବନେଇ କରି ପିଇ ଦେଇଥିଲି ନ। ଆଉ ଲଦା ପିଠା ଏନ୍ତାଟା ମାନେ ନାସ୍ତା କରବ 11 ବଜେ ବେଲେ ଭାତ୍ ଆଉ କେତେବେଲେ ଖୁଆବା, ମାନେ ହେଥିର୍ ଲାଗି ହେଟାକେ ସନ୍ଧ୍ୟାରେ ମୁଇଁ ନାସ୍ତା କରସି। ଆଉ ତାକର୍ ଲାଗି ହେଟା ବନେଇ ଦେଇଥିଲି, ଖାଇ ଖୁଆ କରି ସେମାନେ ଗଲେ। ଆଉ ମୁଇଁ ଇଟା ଘିନି ପକାଲି। ସବୁଦିନ ନାଇଁ, କେଭେ କେନ୍ତା ଏନ୍ତା ଆଇସି ବିକି ବେଲେ ନେଇ ଯାଏସି, ନହେଲେ ଏନ୍ତା ହାଲକା ଫୁଲକା ନାସ୍ତା କରସି। ବେଶୀ ହେଭି ନାସ୍ତା କଲେ ପୁରା ଭଲ୍ ନାଇଁ ଲାଗେ, ମାନେ ଭାତ୍ ଭତି ଖାଇବାର୍ ଇଚ୍ଛା ନାଇଁ ଲାଗେ ତାର୍ ପରେ। ତ ଇନୁ ଦେଖୁନ୍, କିଚେନ୍‌କେ ପଲେଇ ଆଇଲିନ, ଆଉ ଆସିକରି ଇଟା ଆଲୁ ଭଜା ବସଉଛେଁ। ତ ଇନୁ ତେଲ୍ ଦେଇଦେଲି, ଆଉ ତାର୍ ପରେ ଜିରା ସୁର୍ଷୋ ଦେଇକରି ଆଲୁକେ ଦେଇଦେଲି, ହେଟା ଗୋଲ୍ ଗୋଲ୍ କାଟିଥିଲି ଆଉ ମାନେ ଢାପି ଦେଇଛେଁ। ତ ଏଥି ନୁନ୍ ହଲ୍ଦି ଏଛେନ୍‌କା ନୁହେଁ ଦିଏ। ତ ଇନୁ ମସଲା ଟିକେ ନେଇଗଲି। ଦେଖୁନ୍, ଇଟା ମସଲାରେ ଦେଖୁନ୍, ଜିରା ଟିକେ ଦେଇଦେଲି, ଆଉ ମାନେ ଅଦା ଟିକେ ଆଉ ପିଆଜର ଫାଲିକେ ଦେମି, ଆଉ ଇଟା ଏନ୍ତା ମାନେ ଲେସୁନ୍ ଦେଇକରି ତାର୍ ପରେ ଗ୍ରାଇଣ୍ଡରରେ ଏଟା ବାଟିଦେମି। ତ ଶିଲେ ବାଟବାର୍ ଲାଗି ପୁରା ଏକଦମ୍ କଧରା ଲାଗଲା, ଆଉ ପୁରା ହଡ଼ବଡ଼ ହଡ଼ବଡ଼, ମାନେ ବେଶୀ ଲେଟ୍ ହେଇଯିବା କେଁ ଭାବଲି, ଆଉ ହେଥିର୍ ଲାଗି ମାନେ ଇଟା ମାନେ ଗ୍ରାଇଣ୍ଡରରେ ବାଟି ଦଉଛେଁ। ତ ସେ କଢ଼ି ତୁନ୍ ରାନ୍ଧବାର୍ ଲାଗି କେତେ ଟାଇମ୍ ଲାଗ୍ସି। ତ ସାରୁ ପତର୍ ଆଉ ବିରିର ଯେନ୍ ବନାମି, ତ ସେଟା କଢ଼ି ବନାମି। ତ ଇନୁ ଦେଖୁନ୍, ଇଟା ଇଆଡ଼େ ଆଲୁ ଭଜାଟା ହେଉଥାଉ କହେଲି, ଆଉ ବାକି କାମ୍‌କେ ତାର୍ ପରେ କରୁଥିମି। ତ ଇନୁ ଗ୍ରାଇଣ୍ଡରରେ ବାଟିଦେଲି, ଆଉ ତାର୍ ଉପରେ ନ ଦେଇଦେଲି ମସଲାକେ, ଆଉ ଇତାର୍ ପରେ ଏଛେନ୍‌କା ନୁନ୍ ହଲ୍ଦି ହେନୁ ଦେଇଦେଲି। ଆଉ ଢାପି ଦେଇଛେଁ, ସେଟା ସିଝୁଛେ ନ। ତ ତ ଇଆଡ଼େ ଦେଖୁନ୍, ସାରୁ ପତର୍‌କେ ଯେତେ ଇଟା ବାହାର କରି ପକେଇଛେଁ। ତ କେଡ଼େ କେଡ଼େ ସାରୁ ପତର୍ ଅଛେ ଦେଖୁନ୍ ପୁରା। ତ ଇଟା ଏକଦମ୍ ପତର୍‌ଟା ମାନେ ବୁଢ଼ା ନାହିଁ, ଭଲ୍ ଇଏ ଅଛେ, କଷି ଅଛେ। ତ ଇଟା ଆନିଥିଲେ ତୁଷାରର ଡେଡି। ତ ଇଟା ଏଛେନ୍ ସବୁକେ ଧୁଇଦେମି, ଆଉ ଧୁଇ କରି ତ ଇଟା ଭଏସ୍ ଓଭର କଲା ବେଲେ ଲାଡୁ ମୋର୍ ପାସ୍‌କେ ଆଇଯାଇଥିଲା। ଏଟା କାଣା ଗୁଟେ ମାଗୁଥିଲା, ନାଇଁ ଦଉଥିଲି ବେଲେ ଏଟା କାନ୍ଦୁଥିଲା। ତ ଇନୁ ଦେଖୁନ୍, ଇଟା ସାରୁ ପତର୍‌କେ ସବୁକେ ପୁରା ଧୁଇଦେଲି ଭଲ୍ କରି। ଆଉ ଇନୁ ଇଟା ମାନେ ଏକଦମ୍ ଚୁନ୍ ଚୁନ୍ କରି ପୁରା କାଟି ଦଉଛେଁ। ଆଉ ଇଟାକେ ପୁରା ଏନ୍ତା ଛୋଟ୍ ଛୋଟ୍ କରି କାଟିଦେମି। ତ ଗୁଟେ ମୋର୍ ପତଲାଟେ ଚକୁ କାଟ୍‌ସି, ହେଟା କେନ ହଜି, ନିନି ହମର୍ କେନ ଫିକି ଦେଇଛେ ଯେ କି ଜାନେ। ତ ଇ ଚକୁରେ ଯେ ମତେ ସହଜ୍ ନାଇଁ ଦଉଥି, ପୁରା ଟେଢ଼ା ଟେଢ଼ା କଟୁଛେ ବାଗିର୍ ଲାଗୁଥାଏ। ଆଉ ଇନୁ ଇଟା ମାନେ ଘାଏ ଘାଏ ଘାଣ୍ଟି ଦଉଥିଲି, ଯେନ୍ ଆଲୁ ଭଜାକେ ବସେଇଥିଲି। ତ ଚୁଲ୍ହାଟା ଖାଲି କାଁଜେ ଥିବା କହିକରି, ଦାଏଲ୍ ଭାତ୍ ତ ହେଇଯାଇଥିଲାନ, ହେଥିର୍ଲାଗି ଆଲୁକେ ହେଲେ ପହେଲା ଭାଜି ଦେସି କହେଲି, ଆଉ ଇଟା ଆଲୁକେ ଭଜାକେ ବସେଇ ଦେଇଥିଲି। ତ ଇନୁ ଦେଖୁନ୍, ଇଟା ଆଲୁ ଭଜା ପୁରା କେତେ ମସ୍ତ ପୁରା ହେଇଛେ। ତ ଆମିଲ୍ ସାଙ୍ଗେ, ଆମିଲ୍ କହେସି, ସରି, କଢ଼ି ସାଙ୍ଗେ ଆଲୁ ଭଜା ଟିକେ ନାଇଁ ହେଲେ କାଏଁ ସୁଆଦ୍? ତ ଇନୁ ବିରିକେ ନେଇଗଲି ଦେଖୁନ୍, ଆଉ ଇଟା ଯେନ୍ଟା ବାଟିଥିଲି ଗ୍ରାଇଣ୍ଡରରେ, ଆଉ ଏଥି ସାରୁ ପତର୍‌କେ ଇଟା କାଟିଥିଲି, ଇଟା ପୁରା ଦେଇଦେଲି, ଆଉ ଇନୁ ଭଲ୍ କରି ଇଟା ସାନି ଦେମି ଏଛେନ୍‌କା ନୁନ୍ ଦେଇକରି। ତ ଏଥି ଆଉ ଏକ୍ସଟ୍ରା କିଛି ନାଇଁ ଦେଇନ। କଞ୍ଚା ମିର୍ଚା, ଚାହେଲେ ପିଆଜ୍ ଜାଣେ ଦେଇଥିଲେ ବି ହେଇଥିତା, ଲେକିନ୍ ମୁଇଁ ସିମ୍ପଲ୍ ସାଦା ବନଉଛେଁ। ତ ଇଟା ଦେଖୁନ୍, ଖାଲି ସାରୁ ପତର୍ ଆଉ ବିରି ହେ ନୁନ୍ ଦେଇକରି ଭଲ୍ କରି ପୁରା ଟିକେ ଫେଣ୍ଟି ଦେଇଛେଁ ଦେଖୁନ୍। ଆଉ ବେଶୀ ପାନିଆ ନାଇଁ କି ଏକଦମ୍ ଗାଢ଼ା ନାଇଁ। ତ ବେଶୀ ପାନିଆ କରିଦେଲେ ତେଲ୍ ପିଇବା କେତନି କେତେ, ଆଉ ଗାଢ଼ା କରିଦେଲେ ସେ ବରାଟା ଟାଣ୍ ହେଇଯିବା। ତ ଠିକ୍ ବତରେ ବତରେ ପୁରା ଏଟା ଇଏ କରିଥିଲି। ତ ବିରିକେ ଶୁଖା ଶୁଖା ବାଟିଥିଲି, ପାଏନ୍ ପନି ଜହ ନି ଦେଇନ। ତ ଇନୁ ଦେଖୁନ୍, ବେସନ୍ 2-3 ଚାମୁଚ୍ ଏଟା ବାହାର କରିଦେଲି। ଆଉ ଦହିର ବନାମି, ତ ଦହି ପ୍ୟାକେଟ୍ ଗୁଟେ ଏଟା ଆନିଥିଲି ରାତିନୁ, ମାନେ ମଗେଇଥିଲି ଇମାନଙ୍କୁ, ଆନି ଦେଇଥିଲେ ଆଗରୁନୁ। ତ ଏଟା ଖଟା ବେଶୀ ନାଇଁ ଥାଇ ଦହିଟା। ତ ଇଆଡ଼େ ଏଟା ତେଲ୍‌ଟା ମୋର୍ ଗରମ୍ ହେଇଗଲା ବେଲେ ପୁରା ଗୁଟେ ଘନା ଲଗେଇ ଦେସିଁ କହେଲି, ଆଉ ଏଟା ଗୁଟେ ଘନାକେ ବସେଇ ଦେଇଥିଲି। ତାର୍‌ପରେ ଇନୁ ଦେଖୁନ୍, ମାନେ ଏଛେନ୍‌କା ଇଟାକେ ଫେଟି ଦେଇଥିମି ଦହିକେ, ତ ଇଟା ବି ମାନେ ଭଲ୍ କରି ଇଏ ହଉଥିବା ନ। ତ ଏଟା ମାନେ ବରାକେ ପହେଲା ଖାଏ ଦେଇକରି ଇଏ କରିଦଉଛେଁ। ତ ଇନୁ ପାଏନ୍ ନେଇଗଲି ଦେଖୁନ୍, ଆଉ ଇଟା ଏଛେନ୍ ଫେଟି ଦେମି ଇଏକେ, ଇ ଦହି ଆଉ ବେସନ୍‌କେ। ତ ଏନ୍ତା ଆଗରୁ ଫେଣ୍ଟି ଦେଇଥିଲେ ଠିକ୍ ଲାଗ୍‌ସି, ଟିକେ ବୁତରୁଥିସି ନ, ଆଉ ତୁରନ୍ତ ଫେଣ୍ଟଲେ ଟିକେ ମତେ ମାନେ ସହଜ୍ ନାଇଁ ଦିଏ, ଭଲ୍ ନାଇଁ ଲାଗେ। ତ ହେଥିର୍ ଲାଗି ତ ଇନୁ ଦହିକେ ବି ଏଥି ଦେଇଦେମି। ଆଉ ସବୁକେ ଆଗରୁରୁ ଫେଣ୍ଟି କରି ଗୁଟେ ଆଡ଼େ ହେଟା ମାନେ ଇଏ କରବାର୍ ଲାଗି, ଫୁଟବାର୍ ଲାଗି କଢ଼େଇଥି ଛାଣି ଦେଇଥିଲେ ବି ହେଇଥିତା, ଲେକିନ୍ ହେ ବଡ଼୍ କଢ଼େଇରେ ତ ଆଲୁ ଭଜାକେ ବସେଇ ଦେଇଥିଲି, ତ ହେଟାକେ ଫେର୍ ଖାଲି କରବାର୍‌କେ ପଡ଼ବା। ଆଉ ହେଥିର୍ ଲାଗି ଥାଉ କହେଲି, ଇଟା ଇଏ କରି ସାରସି, ଛାନି ଛନା ସାରସି, ଆଉ ଏକା ସାଙ୍ଗେ ବସାମି ନ କହେଲି। ଆଉ ଦେଖୁନ୍, ଏଥି ଦେଇଦେଲି ହଲ୍‌ଦି ଆଉ ନୁନ୍, ଆଉ ଏଟା ଦହି ବେସନ୍‌କେ ପୁରା ଭଲ୍ କରି ପୁରା ବନେ ଟିକେ ଫେଣ୍ଟି ଦେଇଛେଁ। ତ ଏଥି ଢିଣା ଢିଣି ଯେନ୍ତା ନାଇଁ ରହେବା, ହେନ୍ତା ତ ଏକଦମ୍ ଇଏ କରିକରି ହେଟା ଫେଣ୍ଟି ଦେଲି ନ। ଆଉ ଇଆଡ଼େ ଯେତ୍‌କି ମାନେ ବରା ବଞ୍ଚିଥିବାଟା, ପିଠଉ ଯେତ୍‌କି ବଞ୍ଚିଥିବାଟାକେ ସବୁକେ ଏଛେନ୍ ଛାନିଦେମି। ତ ଇନୁ ଦେଖୁନ୍, କେତେ ସଫ୍ଟ ହେଇଛେ, ଭିତର୍ ତକ୍ ପୁରା ସିଝିଛେ। ଆଉ ମାନେ ନା ଖୁଜଉଥିଲା ନି କିଛି ନାଇଁ। ତ ଗୁଟେ ବରା ମୁଇଁ ଟେଷ୍ଟ କରିକି ଦେଖିଥିଲି ଭେଲ୍, ମାନେ ଖୁଜଉଛେ କି କେନ୍ତା କହିକରି। ଖୁଜଉଥିଲେ ଫେର୍ ତେଲ୍ ନାଇଁ ହେଲେ ଟିକେ ଗୁଲି କରି ହେଥି ଦେଇଥିତି, ତ ବିଲକୁଲ୍ ନାଇଁ ଖୁଜଉଥିଲା। ପତରଟା ପୁରା ଭଲ୍ ଥିଲା। ତ ଏନ୍ତା ହିସାବେ ଦେଖୁନ୍, ଇଟା ଗୋଲ୍ ଗୋଲ୍ କରି ସବୁକେ, ମାନେ ବରାକେ ମୁଇଁ ଛାନି କରି ନେଇଯିମି। ତ ଇନୁ ବରା ବାଗିର୍ ହେନ୍ତା ମାନେ ଚଉଡ଼ା ଚଉଡ଼ା ବନେଇଥିଲେ ବି ହେଇଥିତା। ତ ହେନ୍ତା ନାଇଁ ବନେଇନା, କଢ଼ିଥି ଏନ୍ତା ଗୋଲ୍ ଗୋଲ୍‌ଟା ସୁନ୍ଦର୍ ଦିଖ୍‌ସି ଆଉ ଭଲ୍ ଲାଗ୍‌ସି, ହେଥିଲାଗି ମୁଇଁ ଏନ୍ତା ବନେଇଦେଲି। ତ ଇନୁ ଆଜକା ମାନେ ଭାବୁଥିଲି କି ସେ ଝୁରି ବାଲା ବି ହେନ୍ତା ରାନ୍ଧ୍‌ମି କହିକରି, ଲେକିନ୍ ଫେର୍ ଥାଉ କହେଲି, ହେନ୍ତାଟା ତ ଘାଏ ଖାଇଛୁଁ କହେଲି, ଆଉ ନାଇଁ କହେଲି। ତାର୍ ପରେ ଇଟା ଦେଖୁନ୍, ମାନେ ଜିରା ଆଉ ସୁର୍ସୋ ଦେଇଦେଲି, ଆଉ ଇନୁ କାଶ୍ମୀରୀ କଲର୍ ମିର୍ଚା ଦେଇକରି, କଞ୍ଚା ମିର୍ଚା ଦେଇ ଦେଇଥିଲି ଦୁଇ ତିନିଟା। ଆଉ ଇଟାକେ ଯେନ୍ ବେସନ୍‌ର ଘୋଲ୍ ବନେଇଥିଲି, ହେଟାକେ ଇଟା ପରଝି ଦେଲି। ଆଉ ଇନୁ ଏଛେନ୍ ଥର୍ମୋସ୍‌ରେ ମୋର୍ ଗରମ୍ ପାଏନ୍ ଯେନ୍ ରଖିଥିଲି, ଇଲେକ୍ଟ୍ରି ମଗ୍‌ରେ, ଥର୍ମୋସ୍ କହୁଛେଁ, ସରି, ଇଲେକ୍ଟ୍ରି ମଗ୍, ତ ସେଥିର୍ ପାଏନ୍‌କେ ଏଟା ଦେଇଦେଲି। ତ ଇଆଡ଼େ ବସେଇ ଦେଇଛେଁ, ହେଟା ଫୁଟୁଥାଉ କହିକରି। ଆଉ ଟିକେ ଟାଇମ୍ ନା ଲାଗ୍‌ବା କେଁ, ଆଉ ପହେଲାନୁ ଗରମ୍ ପାନିକେ ଦେଇ ଦେଇଥିତି ବେଲେ ହେଟା ଢିଣା ହେଇଯାଇଥିତା, ହେଥିର୍ ଲାଗି ପୁରା ଖୁରେ ପାଏନ୍ ଥି ଏଟା ଗୁଲିଥିଲି ନ, ଆଉ ପଛେ ଗରମ୍ ପାନିକେ ଆଉ ଦେଲି ଯେତ୍କି ଦରକାର୍। ତ ଇନୁ ପାପଡ଼ ଏଟା ଛାନି ଦଉଛେଁ। ତ ଏନ୍ତା ଇଥି କଢ଼ି, ଆଲୁ ଭଜା, ଇତାର୍ ସାଙ୍ଗେ ଏନ୍ତା ଚିପ୍ସ କି ପାପଡ଼ ହେଲେ ଭଲ୍ ଲାଗ୍ସି। ତ ଇଟା ତେଲ୍ ତ ଗରମ୍ ଥିଲା ଏନ୍ତେ ବି, ହେଥିଲାଗି ଛାନି ଦେସିଁ ଗୁଡ଼ାଦୁ କହେଲି, ଆଉ ଇଟା ସବୁକେ ଛାନି ଦଉଥିଲି। ତ ଦେଖୁନ୍, ଏତ୍କିଟେ ବରା ହେଲା ମୋର୍, ସବୁଟା ପୁରା ଏତ୍କି ହେଲା ଥାଲେ। ତ ଇନୁ ଦେଖୁନ୍, ଇଟା ମାନେ କଢ଼ିର ତାର୍ ଝୋଲ୍ଟା ଇଟା ଫୁଟୁଛେ। ତ ଇ ଫେଫଲ୍ ମାନେ ପୁରା ତାର୍ ପଲାବାର୍ ତକ୍ ନୁ ଇଟାକେ ଫୁଟାମି ବନେ ଟିକେ, ତ ବେସନଟା ସିଝବା। ତ ତାର୍ ପରେ ପଛେ ଇଟା ଯେତେ ବରା ଇଏ କରିଥିଲି ବନେ ଫୁଟି ସାରଲା, ସବୁକେ ଇଥି ଦେଇଦେଲି ଦେଖୁନ୍। ଆଉ ଇଥି ଆଉ ମାନେ ଟିକେ ବାଗିର୍ ଆମୁଲ୍ ଗୁଲି କରି ଦେଇଥିଲି, ଦହିଟା ଖଟା ନାଇଁ ଥାଇ ତ, ହେଥିର୍ ଲାଗି ଆମୁଲ୍ ଟିକେ ବାଗିର୍ ଗୁଲି କରି ଦେଇ ଦେଇଥିଲି। ତ ଟିକେ ଖଟା ଖଟା ଟିକେ ଲାଗଲେ ଭଲ୍ ଲାଗ୍ସି, ବେଶୀ ତ ନାଇଁ। ତ ଇନୁ ସବୁଟା ଇଟା ହେଉଛେ, ଫୁଟୁଛେ। ତ ଇଟା ଭଲ୍ କରି ଫୁଟବା, ତାର୍ ପରେ ପରଜି ଦେମି। ତ ଇନୁ ଆସିକରି ବାହାରକେ ଦେଖୁନ୍, କେତନି କେତେ ପୁରା କପଡ଼ା ଲତା ଦେଖୁନ୍। ଗୁଟେ ସାଇଡ୍‌ରଟା ହେତେ ବେଲେ ଅଧା ଶୁଖେଇଥିଲି, ଦହିବଡ଼ା ବାଲା ପଲେଇ ଆଇଲା ବେଲେ ଆଉ ହେଟା ଘିନି କରି ଆନଲି, ଆଉ ଫିର୍ ଅଧାକେ ପଛେ ଶୁଖାଲି। ତ ଇଟା ଦେଖୁନ୍, ପୁରା କେତେ ଖରା କରୁଛେ ଆଜକା, ଆଉ ଡେଲି ଏତ୍କି କପଡ଼ା ଲତା ବାହାରୁଛେ ରେ ବୁଆ। ତ ଇନୁ ଏଟା ମାନେ ଫୁଟି ସାଇଲା ମୋର୍ ଏଟା କଢ଼ିଟା ମୋର୍ ହେଇଗଲାନ ରେଡି। ତ ଶୁଖା ମିର୍ଚା, ପଞ୍ଚ ଫୁଟନ୍ ଆଉ ଲେସୁନ୍ ଲେସୁନା ନାଇଁ ଦେଇନ, ଏଟା ମିର୍ସିଙ୍ଗା ପତର୍ ଦେଇକରି ପରଜି ଦେଲି ଦେଖୁନ୍। ଆଉ ଇଥି ଫେର୍ ସୁନ୍ଦର୍ ଦିଖ୍ବା କହିକରି ଟିକେ ବାଗିର୍ କାଶ୍ମୀରୀ କଲର୍ ମିର୍ଚା ଦେଇ ଦେଇଛେଁ। ତ ମାରୱାଡ଼ି ମାନେ ବି ଏନ୍ତେଇ ବନାସନ୍ କଢ଼ିକେ। ତ ଇଥି ଯେନ୍ଟା ଦେଲେ ବି ହେବା। ଇ ବରା, ସାରୁ ପତର୍‌ର ଇ ଜାଗାଥି ପିଆଜ୍ ଆଉ ବେସନ୍‌ର ବି ଇଥି ପକୋଡ଼ା ମାନେ ଦେଇପାରବ, ଆଉ ବନ୍ଧାକୋବିର ବି ଯେନ୍ସିଟା ବି ଦେଲେ ହେସି। ତ ଇଟା ମତେ ମାନେ ସାରୁ ପତର୍‌ଟା ଦେଖଲି ତ ବେଲେ ବିରିରଟା ଭଲ୍ ଲାଗଲା। ହେଲେ ବିରି ନାଇଁ ଦେଇକରି ତାର୍ ଜାଗାରେ ସାରୁ ପତର୍ ବେସନ୍‌ର ବି ହେନ୍ତା ପକୋଡ଼ି ଛାନି କରି ଇଥି ଦେଇଥିଲେ ବି ହେଇଥିତା, ତ ମୁଇଁ ନାଇଁ ଦେଇନ। ତ ଇନୁ ଦେଖୁନ୍, ପୁରା ରେଡି ହେଇଗଲାନ ମୋର୍ କଢ଼ି ତୁନ୍‌ଟା। ତ ମୁନଗା ଶାଗ୍ ଏଟା 1 ବଜେ ଦୁକାନୁ ଆଏଲା ପରେ ଏଟା ମୁନଗା ଶାଗ୍‌କେ ନେଇକରି ଯାଇଥିଲେ, କିଏ ଗୁଟେ ପରେ ଦୁକାନ୍‌କେ ଆନି ଦେଇଥିଲା। ତ ଏନୁ ମାନେ ରାନ୍ଧି ଦେସିଁ କହେଲି, ମୁନଗା ଶାଗ୍‌ଟା ବାସିଟା ବିଲକୁଲ୍ ଭଲ୍ ନାଇଁ ଲାଗେ, ତ ଟିକେ ବାଗିର୍ ଏଟା ତ ହେଲା, ତ ଖଡି ଦେଲି। ତ ଇନୁ ଦେଖୁନ୍ ଆଜିର ଏଇଟା ଖାନା, ନାହେଲେ ତ ଆଉ କିଛି ନାଇଁ ରାନ୍ଧିଥିତି, ଆଲୁ ଭଜା ଆଉ ଏଟା ମୁନଗା ଶାଗ୍ ଆଉ ଏଟା କଢ଼ି। ତାର୍ ପରେ ଇଟା ଦେଖୁନ୍ ସନ୍ଧ୍ୟା ବେଲର୍ ଭିଡିଓ ଏ। ଆଉ ଇନୁ ଲାଡୁ ମୋର୍ ଖାଉଛେ ଚାଉମିନ୍। ତ ଇଟା ତୁଷାର ଆଜକା ଟିଉସନ୍ ନୁ ଏଟା ଆଏଲା ବାଟେ ଚାଉମିନ୍ ନେଇକରି ଆଇଥିଲା, ଆଉ ଇଟା ଖାଉଛେ। ତ ଆଜକା ଉପର ବେଲେ ଆଉ ରନ୍ଧା ବଢ଼ା ନି କରିନ, ସବୁ ତ ଥିଲା। ତ ଇନୁ ଦେଖୁନ୍, ଇଟା କିଚେନ୍‌ରେ ମାନେ ସବୁ ବର୍ତନ ଏଟା ମାଞ୍ଜି ଧୋଇ କରି ସବୁ ରଖିଥିଲି ନ। ତ ଇଟା ରାତି 11:30 ବଜେର ଭିଡିଓ ଏ। ଆଉ ଇ ଉପରେ ନା କେନୁ ମୂଷା ଗୁଟେ ମରି ଯାଇଛେ ଲାଗୁଛେ, ତ ମୂଷା ଔଷଧ ଦେଇଥିଲି। ତ କାଏଲ୍ ସକାଲେ ସବୁକେ ପୁରା ଇଟା ସଫା କରବାର୍ କେ ପଡ଼ବା। ତ କେତନି କେତେ ପୁରା କାମ୍। ତ ଆଜକା ଆଉ ଭିଡିଓ ନାଇଁ ବନେଇନ, ମାନେ ରନ୍ଧା ବଢ଼ା ତ ନି କରି, ତ କାଏଁଥିର୍ ଭିଡିଓ ବନାମି? ତ ସେଥିର୍ ଲାଗି ଇଟା ମାନେ ଦେଖୁନ୍, ବର୍ତନ ମାନେ ଇଟା ଅଧା ଏନୁ ନା ଧରେ ଉପରେ ଯେ ଇଟା ଛୋଟ୍ ଛୋଟ୍ ଟା ମାନେ ଏନ୍ତା ଯେତେ ଟିଫିନ୍ ଟିଫିନା ମାନେ ଏନୁ ରଖବାର୍ କେ ପଡ଼ସି। ଏଇ ବଡ଼ ଡବା ଥି ଏକ୍ସଟ୍ରା ସାମାନ ମାନକେ ଯେତେ ରଖିଦେସି। ଆଉ ଏନ୍ତା ଯେତେ ରନ୍ଧା ଘର୍ ମାନେ ଯେତେ ବଡ଼ଟେ ହେଲେ ବି ନି ପୁରେ ନା ଯେତ୍କି ସାମାନ ଅଛେ ଯେ। ତ ଇଟା ଆଜକା ପିଆଜ୍ ବି ଇଟା ରାତିକା ବାଛୁଥିଲି ବାହାରକେ, ଇଟା ଦେଖୁନ୍ ଆସିକରି ବତଉଛେ। ତ ଇଟା ହେଥିଲାଗି ସବୁ କାମ୍ କଲି ବେଲେ ଆଉ ଟାଇମ୍ ନି ହେଲାନ କିଛି। ତ ଆଜିର ଭିଡିଓରେ ଏତ୍କି, ମାନେ ଦେଖା ହେମା ଫେର୍ ନେକ୍ସଟ ଭିଡିଓରେ। ଭିଡିଓ ଭଲ୍ ଲାଗ୍ବା ବେଲେ ଲାଇକ୍।